ନମସ୍କାର, ମିନୁସ୍ କିଚେନକୁ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜି ଆପଣମାନଙ୍କ ସହିତ ମୁଁ କୋବି ଚିଲିର ରେସିପି ସେୟାର କରିବାକୁ ଯାଉଛି। ତ ପ୍ରଥମେ ଦେଖିନେବା କୋବି ଚିଲି ପାଇଁ କ'ଣ କ'ଣ ଦରକାର। ମୁଁ ଗୋଟେ ମଧ୍ୟମ ଧରଣର ଅଧ କେଜି ସାଇଜର ଫୁଲକୋବି ନେଇକି ତାକୁ ଏହିପରି ଆକାରରେ କାଟି ଦେଇଛି, ଦେଖନ୍ତୁ। ମୁଁ ଏଠି ନେଇଛି ଗୋଲମରିଚ ଗୁଣ୍ଡ, ଲୁଣ, ମଇଦା, ଆରାରୁଟ୍ ପାଉଡର, ଅଦା, ରସୁଣ, ଲଙ୍କା ପେଷ୍ଟ, ଚାଉଳ ଗୁଣ୍ଡ, କାଶ୍ମୀରୀ ଲଙ୍କା ଗୁଣ୍ଡ। ପ୍ରଥମେ ଆମେ 4 ଚାମଚ ଆରାରୁଟ୍ ଗୁଣ୍ଡ ଏଠି ପକାଇଦେବା। ଏହାପରେ 2 ଚାମଚ ମଇଦା ଗୁଣ୍ଡ, 2 ଚାମଚ ଚାଉଳ ଗୁଣ୍ଡ। ଚାଉଳ ଗୁଣ୍ଡ ପକାଇଲେ ଟିକେ ଫୁଲକୋବିଟା ଛାଣିଲେ କ୍ରିସ୍ପି ହୁଏ, ସେଥିପାଇଁ ଚାଉଳ ଗୁଣ୍ଡ ଏଠି ପକାଇଦେବା। ତାପରେ ହାଫ୍ ଚାମଚ ଅଦା, ରସୁଣ, ଲଙ୍କା ବଟା, ହାଫ୍ ଚାମଚ କାଶ୍ମୀରୀ ଲଙ୍କା ଗୁଣ୍ଡ। ଏଠି ପରିମାଣ ମୁତାବିକ ମୁଁ ଲୁଣ ପକାଉଛି। ମୁଁ ଏଠି 1 ଚାମଚ ଲୁଣ ପକାଇଦେଲି। ହାଫ୍ ଚାମଚ ଏଠି ଆମେ ଗୋଲମରିଚ ଗୁଣ୍ଡ ହାଫ୍ ଚାମଚ ପକାଇଦେବା। ତାପରେ ଏଗୁଡ଼ିକୁ ଭଲକି ମିକ୍ସ କରିଦେବା। ଏଠି ଯେତିକି ପାଣି ଲାଗିବ, ଆମେ ସେ ଅନୁସାରେ ତାକୁ ସେତିକି ପାଣି ପକେଇକିନା ତାକୁ ଗୋଟେ ମିକ୍ସ କରିଦେବା। ଟିକେ ଟିକେ ପାଣି ପକେଇକି ୟାକୁ ମିକ୍ସ କରିବା, ଏକା ସାଥିରେ ସବୁ ପାଣି ପକେଇଦେବାନି। ହାତରେ ଭଲକି ମିକ୍ସ କରିନେଉଛି। ଦେଖନ୍ତୁ, ଏଇପରିକା ମୁଁ ଭଲକି ଏଥିରେ ମିଶେଇ ଦେଲି। ୟାକୁ 5ରୁ 10 ମିନିଟ୍ ଛାଡ଼ିଦେବା ରେଷ୍ଟ ପାଇଁ, ତାପରେ ୟାକୁ ଛାଣିବା। ବର୍ତ୍ତମାନ ତେଲ ଗରମ ହେଇଗଲାଣି। ଏବେ ତେଲରେ ଆମେ କୋବି ଗୁଡ଼ିକୁ ପକାଇଦେବା। କୋବି ଗୁଡ଼ିକୁ ଆମେ ଲୋ ଟୁ ମିଡ଼ିୟମ୍ ଆଞ୍ଚରେ ଛାଣିବା, ଯାହାଦ୍ୱାରା ଭଲ କି ଏ କୋବି ଗୁଡ଼ିକ ଛାଣିଲେ ସିଝିଯିବ। ଫୁଲକୋବି ଗୁଡ଼ିକ ଦେଖନ୍ତୁ, ଲାଲ ଲାଲ ହେଇକି ଛାଣି ହେଇଗଲାଣି। ତ ବର୍ତ୍ତମାନ ଏହାକୁ ଆମେ ଗୋଟେ ପାତ୍ରକୁ କାଢ଼ି ନେବା। କୋବି ତ ଛଣା ହେଇଗଲାଣି, ଏବେ କୋବିକୁ ଆମେ ଚିଲିର ପରିଣତ କରିବା। ସେଥିପାଇଁ ମୁଁ ଜିନିଷ ନେଇଛି ଏଠି କିଛି ଛୋଟ ଛୋଟ ଆକାରରେ କାଟିକିନା ପିଆଜ, ଛୋଟ ଛୋଟ ଆକାରରେ କାଟିକି ଅଦା, ଦୁଇଟି କଞ୍ଚା ଲଙ୍କା ଛୋଟ ଛୋଟ କାଟିକି ନେଇଛି, ଆଉ କିଛି ରସୁଣ ଛୋଟ ଛୋଟ ଆକାରରେ କାଟିକି ନେଇଛି। ତାପରେ କ୍ୟୁବ୍ ଆକାରରେ ମୁଁ ଏଠି ଗୋଟେ ସିମଲା ମିର୍ଚକୁ କାଟିକି ନେଇଛି। ଏଠି ଗୋଟେ ବଡ଼ ପିଆଜକୁ ଏମିତି ଚାରି ଫାଳ କରିକିନା ତାର ଖୋଳ ଖୋଳ ବାହାର କରିକି ନେଇଛି। ଆଉ ଏଠି ମୁଁ ନେଇଛି କିଛି ଭଜା ବାଦାମ। ଏଇଟା ଆପଣଙ୍କ ଇଚ୍ଛା ମୁତାବକ, ଆପଣଙ୍କ ଇଚ୍ଛା ହେଲେ ଆପଣ ନେବେ, ଆପଣ ଇଚ୍ଛା ନହେଲେ ନେବେନି। ତା ସାଥିରେ କିଛି କାଶ୍ମୀରୀ ଲଙ୍କା ଗୁଣ୍ଡ ନେଇଛି। ତାପରେ ଏଠି ମୁଁ ନେଇଛି vinegar, soya sauce, tomato sauce ଆଉ ଚିଲି ସସ୍। 2 ଚାମଚ ଟମାଟୋ ସସ୍ ନେବା, ହାଫ୍ ଚାମଚ ଚିଲି ସସ୍ ନେଲି, 1 ଚାମଚ ସୋୟା ସସ୍ ନେଲି, 1 ଚାମଚ ଭିନେଗାର। ଏଇ ଚାରି ଜିନିଷକୁ ନେଇକି ଗୋଟେ ପେଷ୍ଟ ତିଆରି କରିଦେଲି। କୋବି ତ ଛଣା ହେଇଗଲା, ବର୍ତ୍ତମାନ କୋବିକୁ ଆମେ ଚିଲିରେ ପରିଣତ କରିବା। ସେଥିପାଇଁ ମୁଁ କଢ଼େଇ ବସେଇ ଦେଇଛି ଆଉ 3 ଚାମଚ ତେଲ ପକେଇ ଦେଇଛି ସେଥିରେ। ବର୍ତ୍ତମାନ ତେଲ ଗରମ ହେଇଗଲାଣି। ବର୍ତ୍ତମାନ ମୁଁ କଟା ହେଇଥିବା ପିଆଜ, ଅଦା, ରସୁଣ ଆଉ କଞ୍ଚା ଲଙ୍କାକୁ ପକେଇ ଦେଉଛି। ତାକୁ ଟିକେ ଚଲେଇ ଦେବା। ତାକୁ ବେଶୀ ଲାଲ କରିକି ଭାଜିବାନି, ଟିକେ ପିଙ୍କ କରିକି ଭାଜିବା। ତାପରେ ଏହା ଉପରେ ମୁଁ ପକେଇ ଦେଉଛି କ୍ୟୁବ୍ ଆକାରରେ କାଟିକି ରଖିଥିବା ପିଆଜ ଆଉ କ୍ୟାପ୍ସିକମ୍କୁ। ଏଇ ପିଆଜ ଆଉ କ୍ୟାପ୍ସିକମ୍କୁ ଆମେ ବେଶୀ ସଫ୍ଟ କରିବାନି, ସେଥିପାଇଁ ତାକୁ ଜୋର ଆଞ୍ଚ କରିକି 1ରୁ 2 ମିନିଟ୍ ଭାଜି ନେବା। ବର୍ତ୍ତମାନ ଦେଖନ୍ତୁ, ପିଆଜ ଆଉ ସିମଲା ମିର୍ଚ ଭାଜି ହେଇଗଲାଣି। ଏଟା ପୁରା ସିଝିଲା ଭଳିଆ ଭଜା ହେବନି, ଟିକେ ଦରକଞ୍ଚା ଦରକଞ୍ଚା ଥିବ। ବର୍ତ୍ତମାନ ଆମେ ୟା ଉପରେ ଗୋଳେଇକି ରଖିଥିବା soya sauce, tomato sauce, chilli sauce ଆଉ ଭିନେଗାରକୁ ଏଠି ପକାଇଦେବା। ତାପରେ ସେଥିରେ ପକାଇଦେବା କାଶ୍ମୀରୀ ଲଙ୍କା ଗୁଣ୍ଡ ଟିକେ କଲର୍ ଆସିବା ପାଇଁ। କୋବି ଛାଣିଲା ବେଳେ ଆମେ ଲୁଣ ପକାଇଥିଲା, ସେଥିପାଇଁ ବର୍ତ୍ତମାନ ହାଫ୍ ଚାମଚ ମୁଁ ଲୁଣ ପକାଉଛି। ତାକୁ ଟିକେ ଭଲକି ଘାଣ୍ଟି ଦେବା। ଏଇ ସସ୍‌ର ଗିନାକୁ ଧୋଇକି ଆମେ ହାଫ୍ ଚାମଚ ପାଣି ଏଥିରେ ପକାଇଦେବା। ବର୍ତ୍ତମାନ ଭିନେଗାରରେ ଥିବା ଖଟାର ବାଲାନ୍ସକୁ ଠିକ୍ କରିବା ପାଇଁ ଆମେ ହାଫ୍ ଚାମଚ ଏଠି ଚିନି ପକାଇଦେବା। ବର୍ତ୍ତମାନ ଏଇ ମସଲାଟି ଫୁଟି ଆସିଲାଣି। ଏବେ ଆମେ ଛଣା ହୋଇଥିବା ଫୁଲକୋବିକୁ ଏଥିରେ ଆଡ଼୍ କରିଦେବା। ଭଲକି ଏପରି କୋବିରେ ସସ୍ ଗୁଡ଼ିକ ଯେପରି ଭଲକି ଭିଜିଯିବ, ସେଥିପାଇଁ ଏମିତି ଭଲକି ଟିକେ ଘାଣ୍ଟି ଘୁଣ୍ଟା ଦେବା। ତାପରେ ଭଜା ହେଇଥିବା ଚିନାବାଦାମକୁ ଏଠି ପକାଇଦେବା। ତାପରେ ହାଫ୍ ଚାମଚ ଗୋଲମରିଚ ଗୁଣ୍ଡ ପକାଇ ଦେଇକିନା ଆମେ ଗ୍ୟାସକୁ ବନ୍ଦ କରିଦେବା। ଦେଖନ୍ତୁ, ପ୍ରସ୍ତୁତ ହେଇଗଲା କୋବି ଚିଲି। ବର୍ତ୍ତମାନ ଏହାକୁ ଆମେ ଗୋଟେ ସର୍ଭିଂ ପ୍ଲେଟ୍ରେ ସର୍ଭ କରିନେବା। ବର୍ତ୍ତମାନ ମୁଁ ତିଆରି କରିଥିବା ଚିଲି କୋବି ରେସିପିଟି ଆପଣମାନେ ଦେଖିଲେ। ତାହେଲେ ମୋ ରେସିପିଟି ଆପଣମାନଙ୍କୁ କିପରି ଲାଗିଲା? ଆପଣ ଏପରି ତିଆରି କରିକି ଘରେ ଥରେ ଦେଖନ୍ତୁ ଆଉ କମେଣ୍ଟ କରି ଜଣାନ୍ତୁ କିପରି ଲାଗିଲା। ତାହେଲେ ରହୁଛି, ଧନ୍ୟବାଦ।